ହାଏ ଗାଇଜ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ଦେଖିପାରୁଥିବେ, ଆମେ ଫିର୍ ସେ ଗୁଟେ ଫ୍ୟାମିଲି ଟୁର୍ ବାହାରିଛୁଁ। ଆଉ ସବକର୍ ମନରେ କେନ୍ତା ଖୁସ୍ ଅଛେ, ବହୁତ ପୁରା ଦିଲ୍ ଗାର୍ଡନ ଗାର୍ଡନ ହେଇଯାଉଛେ। ଦେଖୁଥିବେ ସବେ, ବହୁତ ମସ୍ତି କରିଛୁଁ, ବୁଲିଛୁଁ ରାଉଣ୍ଡ ଅପରେ ପୁରା। ଆଉ ବର୍ତ୍ତମାନ ଆମେ ବାହାରି ଗଲୁଁ ତିଖାଲି। ତିଖାଲିରେ ପହଞ୍ଚି ଗଲୁଁ। ଆପଣମାନେ ଦେଖିପାରୁଥିବେ କେନ୍ତା ବୁଲାବୁଲି କରୁଛୁଁ, ବହୁତ ମସ୍ତି କରସୁଁ, ଏନ୍ଜୟ କରସୁଁ। ଆପଣମାନେ ଟିକେ ଚ୍ୟାନେଲକେ ଟିକେ ଲାଇକ୍ କରବେ, ସପୋର୍ଟ କରବେ, ସବସ୍କ୍ରାଇବ୍ କରବେ ପ୍ଲିଜ୍ ଆମର୍ ନ୍ୟୁ ବ୍ଲଗେ। ଆଉ ଯେତେବେଲେ ଆମେ ତିଖାଲି ପହଞ୍ଚି ଯାଇସୁଁ ଗାର୍ଡନକେ, ପିଲାମାନେ ତ ପୁରା ଖେଲବାର୍ ଷ୍ଟାର୍ଟ କରିଦେସନ୍। ଛୁଆମାନେ କିଏ ଦୁଲି ଝୁଲସି ତ କିଏ ଉପରୁ ସରଲିସି। ତ ଆମର୍ ବାବୁ ଏନ୍ତା ଛୁଆ ଦେଖୁଛ କେନ୍ତା ସାନେଟା ଚଢୁଛେ। ତାର୍ ସାଙ୍ଗେ ସାଙ୍ଗେ ଆମର୍ ବଡ଼ ବାବୁ ବି ଚଢୁଛେ, ଜଷ୍ଟିନ। ବାସ୍, ସିଧା ଏକଦମ ତଲେ। ଖୁବ୍ ଏନ୍ଜୟ କଲୁଁ, ମସ୍ତି କଲୁଁ, ବୁଲାବୁଲି କଲୁଁ। ଆଉ ଭଲ୍ ବି ଲାଗଲା। ଛୁଆମାନେ ତ ତାକର୍ ସରଲିବାରେ ଟାଇମ୍ ପାସ୍ କରୁଥିଲେ, ତାକର୍ ଏନ୍ଜୟମେଣ୍ଟ ବଢ଼ିଆ ହେଇଯାଉଥିଲା। ତାର୍ ସାଙ୍ଗେ ସାଙ୍ଗେ ବଡ଼ ବଡ଼ ଛୁଆମାନେ ବି ଦେଖୁଛ କି ନି, ଆମର୍ ବଡ଼ ଝିଅ କେନ୍ତା ସରଲୁଛେ ଦେଖିପାରୁଥିବେ। ତାର୍ ସାଙ୍ଗେ ସାଙ୍ଗେ ମଝିଆଟା ବି, ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ ଆମର୍ ଶାଲିଟେ ବି ଆସୁଛେ। ଆଉ ବାବୁର୍ ପରେ ଆମର୍ ଶାଲି କେନ୍ତା ସରଲୁଛେ ଦେଖିପାରୁଥିବେ। ହଁ, ସିଧା ପଲେଇ ଆଇଲା, ୱାଓ, ତଲକେ। ଆଉ ତାପରେ ଆମର୍ ଟାଇମ୍ ହେଇଯାଇଥିସି ତ ସେନୁ ବାହାରି ଯାଇସୁଁ ଆମେ ଡ୍ୟାମ୍ରେ ବୋଟିଂ କରବାର୍ ଲାଗି। ବୋଟିଂରେ ବହୁତ ମଜା ଆଇସି ଭାଇ, ବହୁତ ମସ୍ତି କରସୁଁ। ଆଉ ବର୍ତ୍ତମାନ ପହଞ୍ଚି ଗଲୁଁ, ଦେଖିପାରୁଥିବେ। ବୋଟିଂରେ ଟିକେଟ୍ ଫିକେଟ୍ କଲା ପରେ ପଲେଇ ଆଇସୁଁ ଭାଇ ଆମେ। ସବ୍ ବ୍ଲାକ୍ ଚଷମା ଗୁଟେ ଗୁଟେ ଲଗେଇ ଦେଇଥିସୁଁ, ଯେନ୍ତା କି ଆଁଖ୍ ଅପରେସନ୍ ହେଇଛେ ବଲବ। ତାପରେ ଜ୍ୟାକେଟ୍ ଗୁଟେ ଗୁଟେ ଲଗେଇ ଦେସୁଁ ଯେ ନେଇ କହନ, ନରେନ୍ଦ୍ର ମୋଦି ଭଲିଆଟା। ଆଉ ଆମର୍ କାକା କାକି ପଛେ ଆସୁଛନ୍, ଯେନ୍ତା କି ପହରି ନାଚଲା ଭଲିଆ ଆକ୍ସନ୍ ଆମର୍ କାକା କରୁଥିଲେ, ଦେଖିପାରୁଥିବେ। ଫାଇନାଲି ଆମେ ବୋଟ୍‌ରେ ବସି ସାରଲୁଁ, ବୋଟ୍‌ରେ ଏନ୍ଜୟମେଣ୍ଟ ଚାଲିଛେ। ପହରି ନାଚଲା ଭଲିଆ ସବୁ ହାତକେ ଉପର କରିଛନ୍, ଦେଖୁଛନ୍। ପୁରା ଫୁଲ୍ ସ୍ପିଡ୍ ଅଛେ ଭାଇ ବୋଟ୍। ପୁରା ସବକର୍ ଚେହେରାରେ ଖୁସି ଓ ଏନ୍ତା ଲାଗୁଛେ କି ସତେ କି ବହୁତ ମଜା ଆସିଗଲା। ଏନ୍ଜୟମେଣ୍ଟ ଏନ୍ତା ଚାଲିଥିଲା। ଗୁଟେ ବୋଟ୍‌ରେ ତ ନାଇଁ ଆସି ପାରଲେ ବୋଇଲେ, ଗୁଟେ ପାର୍ଟିରେ ତ ନାଇଁ ଯାଇ ପାରୁ, ଦୁଇଟା ବୋଟ୍ କରବାକେ ପଡ଼ଲା। ଗୁଟେ ବୋଟ୍ ସେ ଆଡ଼େ ବୁଲୁଛନ୍, ଦେଖିପାରୁଥିବେ ଆପଣମାନେ ଭିଡିଓରେ। ଆଉ ଗୁଟେ ବୋଟ୍‌ରେ ଇଆଡ଼େ ଅଛୁଁ। ତ ଆଖାପାଖିରେ ଚାଲେ, ଭଲ୍ ଲାଗୁଥିଲା। ଛୁଆମାନେ ପୁରା ଏନ୍ଜୟ ଥିଲେ, ଖୁସି ଥିଲେ। ବାବୁ ତ ଏନ୍ତା ଡ୍ରାଇଭିଂ ସିଟ୍‌ରେ ବସିଥିଲା ଯେ ନି କହନ। ଓଃ, କେନ୍ତା ଶୋ ମାରୁଛେ ଦେଖୁଛ କି ନି ଛୁଆ। ତ ଏନ୍ତା ବହୁତ ଭ୍ୟୁ ବି ବହୁତ ବଢ଼ିଆ ଥିଲା। ପାଣି ବି କାଫି ଥିଲା, ଭଲ୍ ଲାଗୁଥିଲା। ଏନ୍ତା ବୁଲାବୁଲି ପାଖେ ଆଖେ ଏନ୍ତା ଚାଲିଥିଲା। ଆପଣମାନେ ବି ଯଦି ଭିଜିଟ୍ କରବେ ବେଲେ ଥରେ ଜରୁର ଆସୁନ୍ ଫ୍ୟାମିଲି ସାଙ୍ଗେ। ଦେଖ କେନ୍ତା ସ୍କେଟିଂ କରୁଛନ୍ ଆମର୍ ବୋଟମେନ୍ ମାନେ ବି, ବହୁତ ବଢ଼ିଆ ଚଲାସନ୍ ଭାଇ ଡଙ୍ଗା ବାଲେ ମାନେ ବି। ଆଉ କାଫି ଟାଇମ୍ ବୁଲାବୁଲି କରସୁଁ, କମ୍ ସେ କମ୍ 5 ମିନିଟ୍ ତ ଆରାମ ସେ ରାଉଣ୍ଡ କରିଥିବେ, 5-10 ମିନିଟ୍। ମଝିକେ ଗଲା ପରେ ଟିକେ ରେଷ୍ଟ ବି କରସୁଁ, ଫଟୋ ଫୁଟା ହେବାର୍ ଲାଗି। ଏନ୍ଜୟମେଣ୍ଟ ବହୁତ ବଢ଼ିଆ ହେସି। ବୁଲାବୁଲି ଏନ୍ତା ଚାଲିଥିସି ଡଙ୍ଗାରେ। ଫଟୋ ଫୁଟା ହେସୁଁ, ଭଲ୍ ଲାଗ୍ସି, ବୁଲାବୁଲି କରୁଛୁଁ, ଦେଖିପାରୁଥିବେ। ବର୍ତ୍ତମାନ ଡଙ୍ଗା ସ୍ପିଡ୍‌ରେ ବି ଅଛେ ତାଲ୍, ନାଇଁ ଅଟକିବାର୍ ତାଲ୍ ଭାଇ, ଚାଲିଛେ ତାଲ୍। ବାବୁ କେନ୍ତା କ୍ୟାମେରାକେ ଦେଖୁଛେ। ଆଉ ଇନର୍ ରେଟ୍ ଫେଟ୍ ସବୁ ଆମର୍ କମେଣ୍ଟ ବକ୍ସରେ ପାଇପାରବେ। ବୋଟ୍‌ର ପ୍ରାଇସ୍ କାଣା ଥିଲା, ଜଣକେ ପ୍ରାଇସ୍ କାଣା, ଗୁଟେ ବୋଟ୍‌ର ପ୍ରାଇସ୍ କାଣା, ଆପଣମାନେ ଯଦି କମେଣ୍ଟ କରବେ ବୋଇଲେ ସେନ ଆମେ ରିପ୍ଲାଏ ଦେଇ ପାରମା। ଯିଏ ଯଦି ଜାଣବାର୍ ଲାଗି ଚାହେଁବେ ବୋଇଲେ କମେଣ୍ଟ କରବେ। ଆଉ ଫାଇନାଲି ଆମେ ଟିକେ ସେଣ୍ଟରରେ ଟିକେ ଅଟକିଲୁ, ଦୁଇଟା ଡଙ୍ଗା ପାଖେ ପାଖେ କରି କରି ଫଟୋ ପୁଠା, ସେଲଫି ସୁଲଫା ସବୁ ହେଲୁ। ଦେଖି ଏଇଟା ଅଟକିଛନ୍ ମଝି, ଦୁଇଟା ବୋଟ୍ ଲାଗି କରି ଥିଲା। ଏତେ ଲୋକ୍ ଗୁଟେ ବୋଟ୍ରେ ତ ନାଇଁ ଆସେ ନା, ବୋଇଲେ ଦୁଇଟା ଆମକୁ କରବାକ୍ ପଡ଼ଲା। ଆଉ ବଢ଼ିଆ କମ୍ ସେ କମ୍ 5-10 ମିନିଟ୍ ଖଣ୍ଡେ ଅଟକିଲୁ ମଝି ଫଟୋ ଫୁଟା ହେବାର୍ ଲାଗି। ଅଟକେଇ ଦେସନ୍, ଫଟୋ ଭିଡ଼ିଓ ଜାଣା କର। ସେନୁ ଏମାନେ ଯଦି ଫଟୋ ଫୁଟା ହେବାର୍ ଲାଗି ଟାଇମ୍ ଦରକାର ବୋଇଲେ ସେନୁ ଟିକେ ଅଧିକା ପ୍ରାଇସ୍ ନେସନ୍ ଟିକେଟ୍ରେ। କହିଦେସନ୍, ଆପଣ ଯଦି ମଝି ଫଟୋ ଫୁଟା ହେବେ, ଟିକେ ଅଟକିବେ ବୋଇଲେ ଟିକେ ଏକ୍ସଟ୍ରା ଚାର୍ଜ ଲାଗ୍ବା ବୋଲସନ୍। ତ ଆମେ ବୋଇଲୁ, କିଛି କଥା ନାଇଁ, ଏକ୍ସଟ୍ରା ଚାର୍ଜ ନିଅ, ଆଉ ଫଟୋ ଫୁଟା ବଢ଼ିଆ ହେମା ବୋଇଲୁ ବୋଇଲେ ଅଟକେଇ ଦେଇଥିଲେ। ଭ୍ୟୁ ବି ବହୁତ ବଢ଼ିଆ ଥିଲା, ବହୁତ ସୁନ୍ଦର ଦେଖା ଯାଉଥିଲା ଭାଇ। ମୁଇଁ ଯେନ୍ତା ଏକଲା ଫଟୋ ହଉଥିସି, ଆମର୍ ୱାଇଫ୍ ତ ରହି ନି ପାରନ୍, ସେମାନେ ବୋଲସନ୍ ମତେ ବି ଫଟୋ ହେବାର୍ ଅଛି, ସେମାନେ ବି ପଲେଇ ଆସନ୍ ମୋର୍ ପାଖକେ। ଫଟୋ ଫୁଟା ହେସୁଁ, ଫଟୋ ଫୁଟା ହେଲା ପରେ ଫେର୍ ସେ ରିଟର୍ନ କରସୁଁ। ରିଟର୍ନ କଲା ବେଲେ ବି ଭାଇ କିନ୍ଦ୍ରେ କୁନ୍ଦ୍ରା କର୍ ଆନସନ୍, ବହୁତ ଭଲ୍ ଲାଗ୍ସି। ଡାଇରେକ୍ଟ ରିଟର୍ନ ନି କରନ୍, ବୋଟ୍କେ ପୁରା ଘୁମେ ଘୁମା କରି ନେସନ୍। ଆଉ ପଛ୍ ଆଡ଼ୁ ଆମର୍ ୱାଇଫ୍ ଡୁଙ୍ଗୁଛନ୍, ଦେଖୁଛ କି ନି? ସାଇଡ୍ରେ ଆମର୍ କାକା କାକି ପଛେ ବସିଛନ୍। ତାପରେ ଛୁଆ ଅଛନ୍ ଆଗେ। ତାପରେ ଏନ୍ତା ଭାଇ ବହୁତ ମସ୍ତି କରସୁଁ, ବୁଲସୁଁ। ଥରେ ଜରୁର ଆସନ୍, ଟ୍ରାଏ କରବେ ବୁଲି ବୁଲା କରି ଆସବାର୍ ଲାଗି। ବାବୁ ଯେନ୍ ହିସାବରେ ବସିଥିଲା ଯେ ତ ନେଇ କହନ, ପୁରା ତାର୍ ଚେହେରାରେ ପୁରା ସ୍ମାଇଲ୍, ଖୁସି। ଓ, ତାପରେ ଟାଇମ୍ ହେଇଯାଇଥିସି ନ ବଏଲେ ଆମେ ବାହାରି ପଡ଼ସୁଁ ସେନୁ। ଏଟା ରିଟର୍ନ କରୁଛୁଁ। ପାଖେ ପାଖେ ହଉଥିସି ଡଙ୍ଗା, ଭଲ୍ ଲାଗୁଥିସି। ଟାଟା ବାଏ ବାଏ ଚାଲିଥିସି ଆଉ ଦେଖିପାରୁଥିବେ ଆପଣମାନେ। ଷ୍ଟାଇଲରେ ଚଲଉଛନ୍ ଭାଇ ଡଙ୍ଗା, ସିଧା ସିଧା ନାଇଁ, ପାଣିକେ ଟିକେ ଘୁମେ ଫିରେ କରି। ତାପରେ ଫାଇନାଲି ଆମେ ପାଖ୍କେ ପଲେଇ ଆଇସୁଁ। ପାଖ୍କେ ଆଇଲେ କିଛି ଟାଇମ୍ ପରେ ତରାକେ ପଲେଇ କରି ଇଟା ଜଷ୍ଟ ଆଇଲୁ ନ ବଏଲେ ତଲକେ ଓହ୍ଲଉଛୁଁ ସବୁ। ଇନୁ ବାହାରିମା ଆମେ ହରିଶଙ୍କର। ଇଟା ଫାଇନାଲି ଆମେ ହରିଶଙ୍କର ବାହାରିଲୁନ। ଆଉ ବହୁତ ସାରା ମସ୍ତି କରସୁଁ ହରିଶଙ୍କରରେ ବି। ତାପରେ ହରିଶଙ୍କରକେ ପହଞ୍ଚିଲା ପରେ ଏନ୍ତା ବହୁତ ସାରା ମାଙ୍କଡ଼ ମାନେ ଦେଖବାର୍ ଲାଗି ମିଲବା, ବନ୍ଦର ମାନେ। ଆମର୍ ବାବୁ ତ ପୁରା ବନ୍ଦର ଦେଖବାର୍ ଲାଗି ବହୁତ ଖୁସି ହେଇଯାଇସି। ତାପରେ ଛୋଟିଆ ବନ୍ଦର ମାନେ ଦେଖବାର୍ ଲାଗି ତ ଆମର୍ ବାବୁ ପୁରା ନାଇଁ କହନ ଯେନ୍ତା ହେଇଯାଉଥିସି ଯେ। କହିସି କି ବନ୍ଦର ଗୁଟେ ନେଇକରି ଯିମା ନ ପାପା। ତାକେ ବହୁତଟେ ବୁଝାସି, ଦେଖୁଛ କି ନି କେନ୍ତା ମୋର୍ ସାଙ୍ଗେ ଝଗଡ଼ା ହଉଛେ ସେ। ପାଖେ ଗୁଟେ ଛୋଟିଆ ବନ୍ଦରଟେ ଥିସି। ବନ୍ଦର। ତ ବହୁତ ଖୁସ୍ ଲାଗ୍ସି ତାକେ। ମତେ ବହୁତ ରିକ୍ୱେଷ୍ଟ କରସି କି ପାପା ନେମା ବୋଲି କରି। ତ ଭାଇ ସେଟା ଧରି ପାରବା ଜିନିଷ୍ ଯେ ଧରବ? ତାପରେ ତାକେ ବୁଝାବୁଝି କରସୁଁ। ତାପରେ ବି ନି ମାନେ ସେ କି ବନ୍ଦର ନେମା, ବନ୍ଦର ନେମା। ତାପରେ ଦେଖୁଛ କେନ୍ତା ସେ ଜିଦ୍ କରୁଛେ। ତାହାକେ ଆଉ କିଏ ବୁଝାବ ଛୁଆ ଲୋକକେ, ସେ ତ ନାଇଁ ବୁଝବାର୍। ତାପରେ ଆଗକେ ପଲେଇ ଆଇସୁଁ। ବର୍ତ୍ତମାନ ଦେଖି ପାରୁଥିବେ ମନ୍ଦିର। ମନ୍ଦିର ପାଖେ ବହୁତ ବଡ଼ ଝରଣା ବି ଅଛେ, ଗାଧା ଗୁଧି କରବାର୍ ଲାଗି ବି ଭଲ୍ ଅଛେ। ବଏଲେ ମନ୍ଦିର ଯିବାର ଆଗରୁ ଟିକେ ଗାଧା ଗୁଧି କରବାର୍ ଲାଗି ଆଗକେ ଯାଇସୁଁ। ବହୁତ ନେଚୁରାଲ ପାହାଡ଼ ପର୍ବତ ବହୁତ ବଢ଼ିଆ ଅଛେ ଭାଇ, ଝରଣା ଫରଣା। ଖରା ଦିନେ ଯଦି ଆଇବେ ବଏଲେ ବି ବହୁତ ଭଲ୍ ଲାଗ୍ବା। ପୁରା ଥଣ୍ଡା ଥଣ୍ଡା ପାଣି ଥିସି ଝରଣାରୁ, ଗାଧା ଗୁଧି କରବାର୍ ଲାଗି ଭଲ୍ ଲାଗୁଥିସି। ତ ସମସ୍ତେ ପହେଲା ଗାଧବାର୍ ଲାଗି ପଲେଇ ଯାଇସୁଁ। ଆଉ ଦେଖ କେନ୍ତା ମସ୍ତି କରୁଛନ୍ ଝିଅମାନେ ସବୁ। ଗାଧବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଥଣ୍ଡା ଥଣ୍ଡା ପାଣି ଥିସି। ପହେଲା ଟିକେ ଗାଧି ପକାସୁଁ। ପାଏନ୍ ଗାଧଲେ ତ ଭାଇ ଗାଧୁଥାନ ଭଲିଆ ଲାଗ୍ସି, ବାହାରିବାର୍ ଲାଗି କିଏ ଇଚ୍ଛା ନି କରନ୍। ସବୁ ଖାଲି ସରଲିବାର୍ ମୁଡ଼େ ଥିସନ୍। ଦେଖୁଛ କି ନି କେନ୍ତା ସରଲୁଛନ୍, ଯେନ୍ ହିସାବରେ ସରଲୁଛନ୍ ଯେ ନାଇଁ କହନ। କାଫି ଟାଇମ୍ ତକ୍ ପାଣିରେ ଏକା ଏନ୍ଜୟ କରସୁଁ, ମସ୍ତି କରସୁଁ, ବୁଲାବୁଲି କରସୁଁ। ତାପରେ ଗାଧବାରେ ଏତେ ବ୍ୟସ୍ତ ଥିସନ୍ ଯେ ତ କିଏ ଆଉ ବାହାରିବାର୍ ନାଇନ। ଏଟା ଆମର୍ ଅଙ୍କଲ ଆଣ୍ଟି କେନ୍ତା ସରଲୁଛନ୍ ଦେଖୁଛ କି ନି? ସମସ୍ତେ ମସ୍ତିରେ ଅଛନ୍, ଏନ୍ଜୟ କରବାରେ ପୁରା ବୁଲାବୁଲି। ଭଲ୍ ବି ଲାଗୁଥିସି ଫ୍ୟାମିଲି ସାଙ୍ଗେ ଯିବାର୍ ଲାଗି। ଫାଇନାଲି ମୁଇଁ ବି ଟିକେ ସରଲି ଦେସି, ମତେ ବି ଇଚ୍ଛା ହେଇଯାଇସି ବଏଲେ ମୁଇଁ ବି ଟିକେ ଗାଧି ଗୁଧା ଦେସି। ପାଣି ଏତେ ଥଣ୍ଡା କରୁଥିସି ଯେ ନାଇଁ କହନ। ଯେନ୍ ହିସାବରେ ସରଲୁଥିସନ୍ ଯେ ନାଇଁ କହନ। ତାପରେ ଗୁଟେ ଗୁଟେ ତ ସରଲି କରି ବି ପଡ଼ି ଯାଏସନ୍, କାଣା କରବ? ଟାଇମ୍ ବି ହେଇଯାଇଥିସି ସେନ ସନ୍ଧ୍ୟା 5ଟା, 5:30 ହେଇଯାଇଥିସି, ଫିର୍ ବି କିଏ ବାହାରିବାର୍ ଲାଗି ଇଚ୍ଛା ନାଇଁ କରୁଥନ୍। ସମସ୍ତେ ଖାଲି ସରଲିମା, ସରଲିମା ହଉଥିସନ୍। ଖାଲି ପିଲି ଦିନ ଥିସି ବଏଲେ ଭଲ୍ ବି ଲାଗୁଥିସି। ଆଉ next vlog. Okay, bye guys, ଫିର୍ ସେ ମିଲମା ଦୁସରା ଭିଡିଓରେ।